ଜୁହାର ଜୟ ମା ସମଲେଇ, ଫେର୍ ଗୁଟେ ମୋର୍ ମିନି ଭ୍ଲଗ୍‌କେ ଆପଣମାନକେ ସ୍ୱାଗତ। ଇଟା ଦେଖ, ମୁଇଁ ଚୁଏଲ୍‌କେ ପୁରା ସରକା ବେଲେ ଘସି ଘୁସା ଦେନି। ଆର୍ ଆଜି ଠାନୁ ମୁଇଁ ଚୁଏଲ୍ ରାନ୍ଧମି, କାଁ ହେଲା ଯେ ବେଲେ ଘରେ ସବୁ କାମ୍ କବାର୍ ସରଲା ବେଲେ କାମ୍ କବାର୍ କରିଗଲେ ମୁଇଁ ଗ୍ୟାସ୍ ନ ଇଣ୍ଡକ୍ସନ୍ ନ ରାନ୍ଧସି କିନି। ଘରେ ଥାଇକରି କାଁ ହେଲା ଗ୍ୟାସ୍ ସରାବ କିନି କହ ତ। ହେତି ସକାଲର ଚା ପାଏନ୍ ଖାଲି ଗ୍ୟାସ୍ ନ ବନାସି। ଆର୍ ଆମର୍ ବାବୁ ସ୍କୁଲ ଯିବାକେ ତାର୍ ଟିଫିନ୍ ପତର୍ କାଁ ଜାଣା ହଉ ଗ୍ୟାସ୍‌ରେ ପୁରା ସବୁ କରିଦେସି। ଆର୍ ନି ହେଲେ ତ ମୁଇଁ କିନି ଚୁଏଲ୍ ଏଖା ରାନ୍ଧସି, ଗାଧି ଗୁଧା କରି ଆସିକରି ଭାତ୍ ଆର୍ ଦାଏଲ୍ ହେଇଗଲାନ। ତାପରେ ଘରର୍ ଉଇଲ୍ ଶାଗ୍ ତୁଲିଛେଁ, ଉଇଲ୍ ଶାଗ୍ ରାନ୍ଧମି ଆର୍ ବାଇଗନ୍‌କେ ଭାଜି ଦେମି। ଇଟା ଦେଖ, ଆରୁ କାଠ୍ ଥାଇକରି କିନି ଚୁଏଲ୍ ହେଲେ ନି ରାନ୍ଧବ କେଁ ବଲ? ଗ୍ୟାସ୍ ନ ହେଲେ କେତେ ରାନ୍ଧବ? ହେଲେ କାମ୍ କବାର୍ କରିଯିବ କିନି ବେଲେ କପା ତୁଲା ଚାଲିଥିଲା, ସବୁ କାମ୍ କବାର୍ ଚାଲିଥିଲା ବେଲେ କିନି ଗ୍ୟାସ୍ ନ ଏଖା ମୁଇଁ ରାନ୍ଧୁଥିନି ନ। କାଏଁ ବେଲେ ସେ ବାବୁ ସ୍କୁଲ ଯାଉଥିଲା, ତାର୍ କାଜେ, ତାପରେ ଛୁଆଟା ଅଛେ, ଆସ୍ବ, ଆରୁ ହେଲେ ଚୁଏଲ୍ ରାନ୍ଧଲା ବେଲକେ କିନି ଲେଟ୍ ହେଇଯାଏସି, ହେଥିଲାଗି ମୁଇଁ ଗ୍ୟାସ୍ ନ, ଇଣ୍ଡକ୍ସନ୍ ନ ଅଛି, ହେନ୍ତା ବି ରାନ୍ଧି ଦେସି, ନି ହେଲା ବେଲକେ ବି ମୁଇଁ ରାନ୍ଧି ଦେସି। ହେଲେ ଘରେ ବସି ଥାଇକରି କାଁ ହେଲା ଯିବା ଏନ୍ତା ନ ରାନ୍ଧମି ବଲସି ଆର୍ କିନି। କାଠ୍ ବି ଆମରଟା ଖୁବଟେ ଅଛେ। ତ ଗାଁ ନ ରହେସୁଁ କିନି କହ ତ, କାଁ ଯେ ବେଲେ ଖେତ୍ ଖଲା ବି ଅଛେ, ବେଲେ ଗଛ୍ ମାନେ ବି ଅଛେ, ଆମର୍ କାଠ୍ ବି ବହୁତ୍‌ଟେ ଅଛେ କିନି, ହେଥିଲାଗି ସେ କାଠ୍‌ରେ ବି ଆମେ ରାନ୍ଧି ଦେସୁଁ ନ। ଆରୁ ଇଟା ଖୁବ୍ ଦିନୁ ମୁଇଁ ନାଇଁ ରାନ୍ଧିଥାଇ, ଆଜି ଇଟା ଚୁଏଲ୍‌କେ ପୁରା ସବୁ ଘସା ଘସି ସଫା ସୁତର୍ କନି ଆର୍ ଇଟା ରାନ୍ଧମି। ଆରୁ ମତେ ଚୁଏଲ୍ ରାନ୍ଧଲେ କିନି ଭଲ୍ ଲାଗ୍ସି। ହେନ୍ତା ବି ତ ଥଣ୍ଡା ଦିନ୍ ବଲ ଚୁଏଲ୍ ରାନ୍ଧବ ବେଲେ ଟିକେ ବଲ ଯେ ପୁରା ପାଖେ ରହେବ ବେଲେ ଭଲ୍ ଲାଗ୍ବା କିନି କହ ତ। ଆରୁ ତୁନ୍ ଶାଗ୍ ବି ଦେଖବ ଚୁଏଲ୍ ରାନ୍ଧଲାଟା ବହୁତ୍ ଟେଷ୍ଟ ଲାଗ୍ସି ପୁରା। ହେଲେ ନାଇଁ ହେଲା ବେଲକେ ଆରୁ ନି ରାନ୍ଧଲେ ହେଲେ ଚଲବ କେଁ ଗ୍ୟାସ୍ ନ? ଆରୁ ସକାଲର୍ ଚା ପାଏନ୍ ବେଲେ କିନି ମୁଇଁ ସବୁବେଲେ ଗ୍ୟାସ୍‌ର ଏଖା ବନାସି। କାଏଁ ଯେ ବେଲେ ସକାଲୁ ଉଠି କରି କିନି ସେ ଛୁଆ ସ୍କୁଲ ଯାଏସି, ତାପରେ ମତେ ଏନ୍ତା ବେଲେ ଅଭ୍ୟାସ୍ ହେଇଗଲାନ ମତେ ଗ୍ୟାସ୍‌ର ଚା ପାଏନ୍ ଏନ୍ତା ଯେ କିନି ଚୁଏଲ୍ ମୁଇଁ ନାଇଁ ବନାଏ କେଭେ ବି। ରନ୍ଧା ବଢ଼ା ବେଲେ ଚୁଏଲ୍ ଏଖା ରାନ୍ଧସି, ଆରୁ ଭଲ୍ ଲାଗ୍ସି ମତେ। ଆର୍ ମୋର୍ ଭିଡ଼ିଓ କିନି ଲାଷ୍ଟ ପତେ ଦେଖବ, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଦେଖ ବାସି ଖାଏବାକେ କିନି ସେଟା ଫଟାଫଟ୍ ପୁରା ବାଢ଼ି ଦଉଛେଁ, ବେଲେ ଟାଇମ୍ ହେଇଗଲାନ 11। ଏଇଟା ବାସି କାଜି ଉଇଲ୍ ଶାଗ୍, ସେମି, ବାଇଗନ୍ ଭଜା, ମିକ୍ସଚର୍, ମୂଲା କରି ଆନିଛେଁ। ଏଇଟା କପଡ଼ା ଲତା ବି ଥିଲା ବେଲେ କାଚି କୁଚା ଦେନି। ଆମର୍ ପାଏନ୍ ବାହାରିସି ଦେଖ, ଏଇଟା କଲ୍ ପାଏନ୍ ଆଇସି ଇନ।